କରୋନା ଭ୍ୟାକ୍ସିନ୍ ନେବାର ପହଲାରୁ ଇ ଭିଡ଼ିଓଟା ଜରୁର ଦେଖୁନ୍। ତ ଆସୁନ୍ ଦେଖ୍ମା କି ଭ୍ୟାକ୍ସିନ୍ ନେବାର ପହଲାରୁ କାଣା କର୍ମା ଆଉ ଭ୍ୟାକ୍ସିନ୍ ନେଲା ପରେ କାଣା କର୍ମା। ତ ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। Purchase your tracks today. Vaccine ନେବାର ପହଲାରୁ: 1, ଭ୍ୟାକ୍ସିନ୍ର ଡୋଜ୍ ନେବାର ପହଲାରୁ ପୁଷ୍ଟିକର ଖାନା ଖାଇମା। 2, ପାନି ଆଉ ତାଜା ଫଳ ରସ ପିଇ କରି ନିଜକେ ଆକ୍ଟିଭ୍ କର୍ମା। 3, ଯଦି ଆପଣମାନେ କିଛି ଅସୁବିଧା ଲାଗି ଔଷଧ ଖାଉଛ, ତ ଭ୍ୟାକ୍ସିନ୍ ନେବାର ପହଲାରୁ ଡକ୍ଟରର ପରାମର୍ଶ ନେବେ। 4, ବିଶେଷଜ୍ଞମାନଙ୍କର କହିବାର ଅନୁସାରେ ଭ୍ୟାକ୍ସିନ୍ ନେବାର 24 ଘଣ୍ଟା ପହଲାରୁ ରାତିର ନିଦ ପ୍ରପର ହିସାବେ ପୁରା କର୍ମା। 5, ଭ୍ୟାକ୍ସିନ୍ ନେବାର 3ରୁ 4 ଦିନ ପହଲାରୁ ଭଲସେ ବ୍ୟାୟାମ କର୍ମା। ଏଇଟା କରବାର ଦ୍ୱାରା ଆମର ଶରୀର ଭ୍ୟାକ୍ସିନ୍କେ ଭଲ ଭାବେ ରିଆକ୍ଟ କରବା। ଭ୍ୟାକ୍ସିନ୍ ନେବାର ପରେ: 1, ଭ୍ୟାକ୍ସିନ୍ର ଡୋଜ୍ ନେଲା ପରେ ନିଜର ସ୍ୱାସ୍ଥ୍ୟ ଆଉ ଲକ୍ଷଣ ଉପରେ ସବୁବେଳେ ଧ୍ୟାନ ଦେମା। 2, ଇ କଥାକେ ଧ୍ୟାନ ଦେମା କି ସାଇଡ୍ ଇଫେକ୍ଟ ହେବାର ଦ୍ୱାରା ଭୟଭୀତ ହେବାର ନେନ। 3, ଭ୍ୟାକ୍ସିନେସନ୍ ପରେ ଡର ଲାଗବା, ମୁଡ଼ ଚିଆବା, ଅଥା ଲାଗବା, ଗୋଡ଼ ହାତ ଚିଆବା, ବାନ୍ତି ହେବା, ଦୁର୍ବଳ ଲାଗବା, ଥଣ୍ଡା ହେବା, ଖାସି ହେବା, ଗହଦିବା, ଏସବୁ ସମସ୍ୟା ହେଇପାରେ। ହେଲେ ଏଟାକେ ଡରବାର ନାଇଁନ। ଆମେ ବୁଝମା କି ଆମର ଶରୀରର ଇମ୍ୟୁନ୍ ସିଷ୍ଟମ୍ ଭ୍ୟାକ୍ସିନ୍କେ ରିଆକ୍ଟ କରୁଛି। ବିଶେଷଜ୍ଞମାନଙ୍କର କହିବାର ଅନୁସାରେ ଯଦି କାହାକି ଅଲଗା ବେମାରର ଭ୍ୟାକ୍ସିନ୍ ଦିଆଯାଇଛି, ତ ତାହାକେ କୋଭିଡ଼-19ର ଭ୍ୟାକ୍ସିନ୍ 14 ଦିନ ପରେ ଦେବାର ଉଚିତ। ମୋର ଆଶା କି ଆପଣମାନଙ୍କୁ ଭିଡ଼ିଓଟା ଭଲ ଲାଗଲା। ଘରେ ରହୁନ୍, ସୁସ୍ଥ ରହୁନ୍। ଜୁହାର।